ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଫେର୍ ଗୁଟେ ନୂଆ ଭିଡିଓକେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେ। ତ ଭାଇ, ଆଜିକାର କଥାଟା ଏଇଟା କି ମୁଇଁ ଶୁଇଥିଲି, ଏବେ ଜଷ୍ଟ ଏବେ ଉଠିଲି। ବେଶୀ ନାଇଁ, ଟାଇମ୍ ଏବେ 10 ବାଜିଛେ, 10 ବାଜିଛେ। ଆଉ ମୁଇଁ ମାତ୍ର କେତେ 9:30ରେ ବୋଧେ ଶୁଇଲି, ହେଲା, 9:40ରେ ଶୁଇଲି। 9:40ରେ ଯେତେବେଲେ ଶୁଇଲି, 20 ମିନିଟ୍ ହେଇଛେ କି ନାଇଁ, ମୁଇଁ ମାନେ ନିଦ ଆସ୍ଲା ବୋଲ, ମୁଇଁ ଶୁଇ ଆସିଥିଲି ନ। ତ ଏବେ ଏନ୍ତା ଘଟଣାଟେ ଘଟି ଯାଇଛେ, ଯେନ୍ଟା କି ଆପଣମାନେ ବି ବିଶ୍ୱାସ ନି କରନ୍ ଭାଇ, ପୁରା ରିଏଲି। ମୋର୍ ଲାଇଫ୍ରେ, ଯାର୍ ଲାଇଫ୍ରେ ଘଟସି, ସେ ଏକା ଜାନସି। ମୁଇଁ ଶୁଇଥିଲି ଜଷ୍ଟ, ଆଉ ଆସିକରି ମୋର୍ ଛାତିରେ କିଏ ଗୁଟେ, ମାନେ ସପନ ତ ନାଇଁ, ରିଏଲି ହକିକତରେ ମାରି ବସଲା, ଯେନ୍ଟା କି ତମେ ଯାର୍ ଲାଇଫ୍ରେ ଘଟିଛେ ସେ ଏକା ବିଶ୍ୱାସ କରବା। ବାକି ଅଲଗା ଲୋକମାନେ ତ ଫେକ୍ ବୋଲି ଭାବବେ, ଯେତେ ୟୁଟ୍ୟୁବ୍ ଲାଗି ଏକା ଭିଡିଓ ବନଉଛେ ବୋଲବେ। କିନ୍ତୁ ଆଗରୁ ବି ମୋର୍ଟା ଏନ୍ତା ହେଇଥିଲା, ଘରେ ବି କହିଥିଲି, ଆଉ ମୋର୍ ସାଙ୍ଗମାନେ ଯେଉଁମାନେ ଅଛନ୍ ସେମାନକେ ବି କହିଥିଲି, କିନ୍ତୁ ଇଟା ରିଏଲ୍ ଆଏ ଭାଇ। ତ ହେଥିର୍ଲାଗି ବୋଲି ଏଇଟା ବାଧ୍ୟ ହୋଇକରି ଗୋଟେ ଭିଡିଓଟେ ବନାବାର୍ ଲାଗି ପଡୁଛେ। ଆଉ କାଣା କହେବି, ଯଦି ଆପଣଙ୍କର ଆଡ଼େ ଯଦି କି ଭଲ୍ ଗୁନିଆ ଫୁନିଆ ଯଦି ଏନ୍ତା ଅଛନ୍, ଯେ କି ମାନେ ଭୂତ୍ ପ୍ରେତ୍ ଏନ୍ତା କିଛି ଭଗାବାର୍ ଲାଗି ଯେନ୍ କିଛି କିଛି କରସନ୍, ତ ମତେ ନିହାତି କମେଣ୍ଟରେ କହେବେ। କାଏଁଥିର୍ ଲାଗି ବୋଲି ମୋର୍ଟା ଏନ୍ତା ଏନ୍ତା ଦୁଇଥର ହେଇଗଲା। ଥରେ ତ ହେଇଥିଲା ଯେ ଛାଡ଼ିଥିଲା ମଝିରେ, ଫେର୍ ଇଟା ଷ୍ଟାର୍ଟ ହେଲାନି। ତ ଚାଲ, କାଣା କହେମି ଆଉ ଭାଇ, ଦିମାଗ ଖରାପ ଭାଇ, ଶୁଇନି ଏବେ। ଆଉ ବହୁତ ଦିନ ହେଇଥିଲା ବନ୍ଦ ହେଇଥିଲା, ତ ଆଜି ଷ୍ଟାର୍ଟ ହେଲା, ଏବେ ଜଷ୍ଟ ଷ୍ଟାର୍ଟ ହେଇଛେ। ଆଇଠାନୁ ଫେର୍ କେତେ ଦିନ କାଣା ହେବା କେ ଜାନେ, ନାଇଁ ତ ଫେର୍ ମତେ ଘରକେ ଯିବାର୍ ଲାଗି ପଡ଼ବା। ଆପଣମାନେ ତ ଜାଣିଥିବେ କି ମୁଇଁ ବାହାରେ ଅଛେ ତାମିଲନାଡ଼ୁରେ। ତାମିଲନାଡ଼ୁରେ ଯେନ୍ ଜାଗାରେ ଅଛେଁ ଫେର୍ ଭାଇ, ଏଇଟା ହେଲା ସୁଲୋଚନା କମ୍ପାନୀ। ଆଉ ମୁଇଁ ବାକି ଏନ୍ତା କିଛି ନାଇଁ କି ମାନେ ଜାଗା ଭଲ୍ ନାଇଁ, ଏନ୍ତା କିଛି ନାଇଁ, ଏନ୍ତା ନାଇଁ କହେ କି ଜାଗା ଭଲ୍ ହେ। ମୁଇଁ ଆଗରୁ ବି ଥିଲି, ମାନେ 3-5 ବରଷ ହେଲାନ ଇନେ ଅଛେଁ, ହେଲେ କେବେ ବି ମୋର୍ ଲାଇଫ୍ରେ ଏନ୍ତା ଘଟଣା ମାନେ ନି ଘଟିଥି। ଥରେ ଘଟିଥିଲା, ଯେନ୍ଟା କି ଆଗ ସେଟା ହେଲାନ ଫେର୍ କେତେ, ଘରକେ ଯାଇଥିଲି, 6 ମାସ ଆଗରୁ ସେଟା ଘଟିଥିଲା, ଫିର୍ ଆଜି ଘଟଲା। ମାନେ ଆକ୍ଚୁଆଲି ହଉଛେ କାଣା, ମୁଇଁ ଇଟା ମୋର୍ ଲାଇଫ୍ରେ ହଉଛେ କାଣା, ମୁଇଁ ନିଜେ ଜାନି ନାଇଁ ପାରବାର୍, କନଫ୍ୟୁଜ୍ରେ ଅଛେଁ। ତ ସେଥିର୍ଲାଗି ଏବେ ଘରକେ ମୁଁ କଲ୍ କରିଥିଲି, ଆଉ ଘରେ ଦେଖି କର୍ମୁ କହୁଛନ୍, ବାକି ଦେଖ କାଣା ହଉଛେ। ତମେ ମାନେ ବିଶ୍ୱାସ ନି କର ହେଲା, ଏଦେ ଶୁଇଛେ, ଆମର୍ ଗାଁର ପିଲା ଏ, ପ୍ରଶାନ୍ତ ମୋର୍ ଭାଇ, ତାର୍ ସାଙ୍ଗେ ବି ଏନ୍ତା ଘଟଣା ଘଟିଥିଲା ହେଲା। ଏ ମଉସା ଅଛନ୍, ମଉସାର୍ ସାଙ୍ଗେ ବି ଏନ୍ତା ଘଟଣା ଘଟିଛେ। ପରା ହିଁ। ଛାଡ଼ିକି ଶୁଇଥିବ ନାଇଁ, ଏକା ଶୁଇଥିବ, ଟିକେ ଛାଡ଼ିକି ଶୁଇଥିବ ବୋଲେ ସେମିତି। ତମେ ଯଦି ମାଡ଼ିକି ଶୁଇଥିବ ବୋଲେ ସେମିତି କହିବେ ନା। ଗୋଟେ ରୁମ୍ରେ ଅଛି, 11 ନମ୍ବର ରୁମ୍ରେ ହେଲେ ମୁଁ ଦେଖି ତାକୁ ମାଡ଼ି ବଇଛି ଖାଲି। ସବୁ ରୁମ୍ରେ ଅଛି, ହେଲା? ହଁ। ସବୁ ରୁମ୍। ଆଉ ଏ ସାଇଡ୍ ନିଆ, ସବୁ ରୁମ୍ରେ ଅଛି। ହଁ, ସେକେଣ୍ଡ, ତମେ ଆଇଲ ଫିର୍ ମୁଁ ୟାର ଶୋଇଲି ବା। ମତେ ସେକେଣ୍ଡ ମତେ ଏଇଠି ଶୋଇଲେ ମତେ ସେତେ ହବାର ନାହିଁ। ଏଇଠି ମତେ ହେଇଥିଲା। ମତେ କେତେ ଥର ହେଇଛି ଜାଣିଛ? ଡେଲି ଶୋଇଥିଲି ହେଲା, ଗୋଟେ ଦିନ ଆଇକି ଏମିତି ଫୁଲ୍ ନାଇଟ୍ କରିକି ଆଇକି ଶୋଇଥାଏ ଏଇଠି ତ ଶୋଇଥିଲି ଏମିତି ଆଉ। ହଁ। ଏମିତି ମାଡ଼ି ବଇଲା ଭୟଙ୍କର ହେ। ଉଠି ପାରିବୁନୁ। ଉଠି ପାରିଲିନି କଣ, ହାତ ଜାମ୍, ଗୋଡ଼ ଜାମ୍, ସବୁ ଜାମ୍ ଆଉ। ସେଇଟା ତୋର ଶରୀରଟାକୁ ନାଇଁ, ତୋର ଆତ୍ମାଟାକୁ। ହଁ, ହଁ। ତମ ଆତ୍ମାଟା ସେଟା ଶରୀରଟା କିଛି ତା ହେଲା। ଟୋଟାଲି ହଲେଇ ପାରିବନି। ଆପଣମାନେ କହିଲେ କିଏ ବିଲିଭ୍ ଏକା ନି କରନ୍ ଇ ଜିନିଷ୍ ଆଏ। କିନ୍ତୁ ଭାଇ, ଭୂତ ପ୍ରେତ ଅଛେ, ହେଲା। ଯାର୍ ଲାଇଫ୍ରେ ଘଟିଛେ, ସେ ଏକା ଜାନିଛେ। ଆଉ କାଣା କହେମି? ଆଉ କିଛି କହବାର୍ ଲାଗି ମୋର୍ ପାଖେ ଶବ୍ଦ ଏକା ନାଇନ। ଇଟା ଆପଣମାନେ ବିଶ୍ୱାସ ବି ନି କରନ୍, ଏନ୍ତାରେ କହିଲେ। ହଉ, ଠିକ୍ ଅଛେ। ଆଉ ଘରେ ତ ଫୋନ୍ ଫାନ୍ କରି ସାରିଲିନି, ଦେଖେଇ କରି କାଣା ହେଇଛେ କାଣା ନାଇଁ। ବାକି ଆଜି ଯେନ୍ଟା ଆସଲେ, ମୋର୍ ତିନିଟା ଆସଲେ ମଉସା, ବୁଝଲ ନି? ତିନି ଲୋକ୍ ଆସଲେ। ଜଣେ ଛାତିରେ ମାଡ଼ି ବସଲା, ହେଲା। ଆଉ ଦୁଇ ଲୋକ୍ ମତେ ଘିଚି ଘିଚି ନଉଛନ୍, ବାଃ। ହଁ ରେ ପ୍ରଶାନ୍ତ, ଦୁଇ ଲୋକ୍ ଗୋଡ଼ ଆର୍ ହାତକେ ଧରିକି ଝୁଲେ ଝୁଲେ ନଉଛନ୍, ମରା ହେଇଯାଉଛେ। ହେଁ? ତୋର୍ ପାଖେ ଥୋଇଥିଲି, ତୋତେ ଏନ୍ତା ଏନ୍ତା କରୁଛନ୍, ତୁଇ ଶୁନବାର୍ ନାଇଁ। ଭଗବାନ, ଜୀବନ ପଲେଇ ଯିବା ସୋର କଲେ।